ଗୁଟେ ପଚରାମା। ବାଜୁ, ଦିଲୀପ ମାମୁ ଶିଖେଇଥିଲେ ଯେ ଦୁଇଟା ପଚରେଇ ଦେଲେ। ବାକି ମୁଇଁ ଗୁଟେ ପଚରୁଛେଁ ତ କେନ୍ତା କହେବେ ଦେଖମା। ଚାଲ ସେଇ ଦେ। ବାବୁରେ, ହଁ। ମତେ କଥା ଏକ କହିବ ବୁଝାଇ, ମତେ କଥା ଏକ କହିବ ବୁଝାଇ ଗୋ ମୋର ଦୂତୀ ସଇ, ଏ ଧନ ମୋର ମନରେ ସନ୍ଦେହ ଲାଗଇ। କଥା ଏକ କହିବ ବୁଝାଇ, ହେ ମତେ କଥା ଏକ କହିବ ବୁଝାଇ ଗୋ ମୋର ଦୂତୀ ସଇ, ଏ ଧନ ମୋର ମନରେ ସନ୍ଦେହ ଲାଗଇ। କାଣା ମୋର ମନେ ସନ୍ଦେହ କରୁଛ ମୁଇଁ ଜାଣିଛ? ଆଗୋ ଭୈରବକ ବିବାହ ହେଲ। ଛାଡ଼ି ଦେ। ଏ ଧନ ଛୁଆ ପିଲା ନ ପାଇଲ ଗୋ, ଛୁଆ ପିଲା ନ ପାଇଲ। ଭୈରବକୁ ବିବାହ ହେଲ। ଏ ଧନ ଛୁଆ ପିଲା ନ ପାଇଲ। ଭୈରବ ବୁଢ଼ା, ଏନ୍ତା ନି କର କହିଦେଉଛେ। ଭୈରବ ବୁଢ଼ାକେ ବିହା ହେଲ, ସେନ ଛୁଆ ପିଲା ପାଇଲ ଭାଇ, ନି ପାଇଲ। କେନ୍ତା? ଆର୍ ଲକ୍ଷ୍ମୀ ଅଭିଶାପେ ମଲେ ସେ ହେ। ଲକ୍ଷ୍ମୀ ଅଭିଶାପରୁ ତାର ମାନେ ଦୂତୀ ବିଧବା ହେଇଗଲେ, ଭୈରବ ବୁଢ଼ା ମରିଗଲା। ଯେତେବେଲେ ମରିଗଲା, ଛୁଆ ପିଲା ପାଇଲେ? ନେ ପାଇଲେ। ଆଗୋ ଲକ୍ଷ୍ମୀ ଅଭିଶାପେ ମଲେ ସେ ହେ। ଲକ୍ଷ୍ମୀ ଅଭିଶାପେ ମଲେ ସେହି ଗୋ ମୋର ଦୂତୀ ସଇ, ହେ ତୁଇ ବାନ୍ଧନ କିନି ଟପି ଗୋ ତୁଇ। ତମେ ବାନ୍ଧେନଟା ଏ କି ବିଟପିଟା ଏ? ହେଟା ବି କହେବ ଦେଖୁ ତ। ଆଗୋ ଯଦି ବି ପୁତ୍ର ପାଇଲ। ଛାଡ଼ି ଦେ। ଏ ଧନ ବେଶ୍ୟାରେ ଗଣନା ହେଲ ଗୋ, ବିଟପିରେ ଗଣନା ହେଲ। କେନ୍ତା କେନ୍ତା କଥା ପଚରୁଛେ ତାର ପିଲା। ଆଗୋ। ହଁ? ଗୁଟେ କଥା ବୋଲ ତ। କାଣା ଗୋ? ଆଚ୍ଛା, ତୁମର ଛୁଆ ପିଲା ଅଛନ୍ ତ? ଅଛନ୍ ଗୋ। ହଁ। ଭୈରବ ବୁଢ଼ା ଯଦି ମରିଗଲା, ଛୁଆ ପିଲା ଯଦି ପାଇଛନ୍ ବେଲେ ବିଟପି ହେବେ। କେନ୍ ପାଇଲ? ବେଶ୍ୟା ହେବେ, ବିଟପି ହେବେ। ଆଚ୍ଛା, ତୁମର ଲଭର ଥିବା ନି କେଁ? ଆ କେନି କହ। ବାବୁରେ, ଆଗୋ ଯଦି ବି ପୁତ୍ର ପାଇଲ, ଏ ଧନ ତାହେଲେ ବିଟପି ହେଲ ଗୋ, ବେଶ୍ୟାରେ ଗଣନା ହେଲ। ହେ ତୁମର ଲଭର ନାମ କହିବ ବୁଝାଇ, ହେ ତୁମର ପୁତ୍ର ନାମ କହିବ ବୁଝାଇ। ଏ ବାବୁ, ହେ ଯେ ଲଭରଟେ ରଖିଥିବେ, ହେ ଲଭରର ନାଁ ବି କହେବ, କାହାନୁ ଛୁଆ ପିଲା ପାଇଛ ଯେ? କେନ୍ ଆଡୁ ପାଇଲ ହେ ଛୁଆମାନେ କହେବ। ଆଏ କେନି କହ, ହେଲେ ଆମର କଲଙ୍ଗା ପାଲିନ ତମକୁ କାଁ ବୋଲୁଛନ୍ ଜାଣିଛ? ବାବୁରେ, ଆଗୋ ଯଦି ବି ପୁତ୍ର ପାଇଲ, ଏ ଧନ ତାହେଲେ ବିଟପି ହେଲ ଗୋ, ବେଶ୍ୟାରେ ଗଣନା ହେଲ। ଏ ତୁମର ପୁତ୍ର ନାମ କହିବ ବୁଝାଇ, ଏ ତୁମର ଲଭର ନାମ କହିବ ବୁଝାଇ ଗୋ ମୋର ଦୂତୀ ସଇ। ଏ ତୋତେ ଗୋପରେ ବୋଲୁଛନ୍ ଘଇତା ଖାଇ ଗୋ, ତୋତେ ଗୋପରେ ବୋଲୁଛନ୍ ମନୁଷ ଖାଇ। ଇ କଲଙ୍ଗା ପାଲିନ ମନୁଷ ଖାଇ, ଘଇତା ଖାଇ ବୋଲି କେତେ ଲୋକ କହିଛନ୍ ତମକୁ ଜାଣିଛ? କେତେ ଲୋକ କହିଛନ୍ ଗୋ? କେତେ ଲୋକ? କେତେ ଲୋକ କହିଛନ୍? ହେ କଲଙ୍ଗା ପାଲି ସାରା ଗୋପର ସାରା ଜାଗାରେ କହିଛନ୍ ମନୁଷ ଖାଇ, ଘଇତା ଖାଇ ବୋଲିକରି ତମକୁ। 12 ବର୍ଷ ଯଦି ବିନେ ହେଲା ତ ତମର ଘଇତା ଯଦି ମରିଗଲା ବୋଲେ ତମକୁ କାଁ ବୋଲବେ? କାଁ ବୋଲବେ ଗୋ? କାଁ ବୋଲବେ? କାଁ ବୋଲବେ? ହଁ। ମନୁଷ ଖାଇଟା, ଘଇତା ଖାଇଟା ନେ ବୋଲନ୍। କହେବେ କି ନି କହ? ଏ ବାବୁ, ଠିକ ପଚରାଉଛ। ହଁ। ଆର୍ ଗୁଟେ କଥା କାଣା ଜାନିଛ କା ପିଲା? କାଣା ଅଛେ? ଆର୍ କାଣା ଅଛେ? ଆଗୋ ଅଷ୍ଟ ଦୋହତେ ଗୋପେ ଜାଣ ଅଛନ୍ତି ଗରହେ। ହେ ଗୋପପୁରେ ଆଠ ଆଠଟା ଦୂତୀ ଅଛନ୍। ହଁ। ହେ ଆଠଟା ଦୂତୀ ଭିତରୁ, ହଁ, ତମେ କେନ୍ ଦୂତୀ ଇଠାନକେ ଆସିଛ, ସେଟା ବି କହେବ। ଆଏ କି ନି କହ? ହେଁ? ଏନ୍ତା ନି ହେଲେ ନି ହଏ। ଆଗୋ ଅଷ୍ଟ ଦୋହତେ ଗୋପେ ଜାଣ ଅଛନ୍ତି ଗରହେ। କେଉଁ ଦୂତୀ ଆସିଅଛୁ କହିବ ବୁଝାଇ। ଆଗୋ ମାତା ପିତା ନାମ ଜାଣ କହିବ ବୁଝାଇ। ଗୋଟି ଗୋଟି ଦିଲି ମାମ ଶୁଣୁଥିବେ ତହେ। ଜାନିଛ ବୋଲେ କହ, ପାଏନ୍ ଗଲା ଖଟ୍ ଖସର ବଲ। ଆଗୋ ମଲା ମଲା, ମଲା ମଲା। ଆର୍ ଇ ଦୂତୀକେ କିଏ ଆନି ମୋ ସାଙ୍ଗେ ଫାନ୍ଦି ଦେଲା ରେ? ପଲା ପଲା, ପଲା ପଲା। ପଲା ବୋଲଛୁ। ପଲା ବୋଲଛୁ, ପଲାମି ରେ। ଡରାବ ପରେ। ତମର ବୁଆ ଦିଲୀପ କହୁଥିଲେ କାଏଁ ଡରାମୁ ବୋଲି କରି। ଆଏ କେନେ କହ, ବାବୁରେ, କେନ୍ତା ହେଇଛେ ଜାନିଛ ପିଲା? କେତେ ଦିନ ମୁଇଁ ଭାବିଥିଲି ଜାନିଛ? ଯେତେବେଲେ ସେ ନରିଆ ବାହାଲେ ଡଣ୍ କରୁଥିଲ, ଟୁକେଲ ବେଲୁ ହୋ, ମୁଇଁ ଭାବୁଥିଲି ଯେ ଇମାନଙ୍କ ସାଙ୍ଗେ କାହା ଭେଟ ପଡ଼ମି କେଁ ବୋଲି କରି। ଆଗୋ କେତେ ଦିନ ଭାବିଥିଲି ଗୋ ତୋତେ ଘାଏ ଦେଖିମି ବୋଲି। ହଁ। ଇଟା ବିରାଟ ସତ୍ୟ କଥା। ହଏ। ତାମିଲନାଡୁରେ ଥାଇକିରି, ହଏ। ମାମୁଁ ଚାହାରୁଲ କରୁଥିଲେ। ହଁ ଗୋ। ଆମର ସବୁ ଶୁନିକିରି କିଏ ଗୁରୁ ନା ସେ ତାର ବୁଝି ପାରିଲା କି ନି? ହଁ। ଏ ମୋବାଇଲ ଏକା ଗୁରୁ ହେ, ତାର ମାମୁଁ ଯାହା ଗାଉଥିଲା ହେନ ଶୁଣୁଥିଲା, ଆମେ ପୁରା ରିଅଲ ଦେଖଲା। ଆରେ ଆଜି ସତେ ଜନା ଯିବା କିଏ ଗୁରୁ କିଏ ଚେଲା। ଆଜି ସତେ ଜନା ଯିବା କିଏ ଗୁରୁ କିଏ ଚେଲା। ମଲା ମଲା ରେ ମଲା ମଲା। କିଏ ଆନି ମୋର୍ ସାଙ୍ଗେ ଫାନ୍ଦି ଦେଲା ରେ, ମଲା ମଲା ପଲା ପଲା। ଆର୍ କାଁ କାଣା କହିଦେମି କହବ। ଆର୍ କାଁ କାଣା କହିଦେମି ନାହେଲେ କହବ। ହଁ। ମୁଁ ଉଲମି ଯିବା ପୁରା। କାଣା? ଇଟା କାଣା ବୋଲଛ? ଇଟା କଙ୍କରା ଜୁରିଆ ହେ, ତମେ ନାଇଁ ଜାନବାର୍ ତାହେଲେ ଭଲସେ କହ। ମାମୁଁ। ଅଛନ୍ ଗୋପପୁରେ, ହେ ଆଠଟା ଦୂତୀର ଭିତରୁ କେନ୍ ଦୂତୀ ତମେ ଆସିଛ? ତମର ମା ବୁଆର ନା କାଏଁ ନା, ତମର ପତିର ନା କାଏଁ ନା? ଏଖନି କହ। ହଁ। ହଁ। ହଁ ଗୋ। ଏଖନି କହ। ହେଟା ବି କହେବ। ହେଲେ କେନ୍ କେନ୍ ପିଲା ପାଇଛ? ଟୁକେଲ ହେଇଛେ ତମର ଘରେ କି ପିଲା ହେଇଛେ? ହେଟା ବି କହ। ଛୁଆ ପିଲା କେତେଟା? ହଁ। ଛୁଆ ପିଲା ମାନେ କେନ୍ ଆଡୁ ପାଇଛ? ହଁ। ତାଙ୍କର ନାଁ କହେବ। ନାଁ ବି କହ। ପ୍ରମାଣ ବି ପର୍ଯ୍ୟନ୍ତ କହେବ। କହ। ବାକି କଥା ତୋର ମନୁଷ୍ୟ ନା କିନ୍ତୁ ହଁ, ସବୁ କହ। ଆଗୋ ମାମୁଁ। ଆରେ କାଣା ତିନି ଖଲି ଘିଚବାର୍ ଲାଗି ଡକେଇଛୁ କେଁ? ହଁ, କେନ୍ତା ହେବା ଇହାଦେ? ହଁ, ହଁ। ମାମୁଁ ଗୋ। ଏନ୍ତା ହେଲେ କହିଦେସି ଗୋ। ହଁ, ହଁ। ଜାନିଛ? ଦେଖ ତ, ଚେଷ୍ଟା କର। ହଁ। ସ୍ୱୟଂ ଦୂତୀ ବୋଲି ମୋ ନାମ ଅଟଇ, ଶୁଣ ମନ କରି ସ୍ଥିର। ବୋଲେ ତମେ ସ୍ୱୟଂ ଦୂତୀ ହେ? ସ୍ୱୟଂ ଦୂତୀ ଗୋ ବାବୁ। ନିଜେ? ଆଶୀର୍ବାଦ ଦେମି କେଁ ଗୋ? ସ୍ୱୟଂ ଦୂତୀ ପରେ। ସ୍ୱୟଂ ଦୂତୀ ବୋଲି ମୋ ନାମ ଅଟଇ, ଶୁଣ ମନ କରି ସ୍ଥିର। କୈବର୍ତ୍ତ ପିତା ଶଲ୍ୟ ମୋର ମାତା, କୈବର୍ତ୍ତ ପିତା ଶଲ୍ୟ ମୋର ମାତା। ସ୍ୱର୍ଗପୁରେ ମୋର ଘର ରେ ମୋହନ, ବସୁ ବିଦ୍ୟାଧର ବର। ରହ ତ, ରହ ତ, ରହ ତ, ରହ ତ, ରହ, ରହ, ରହ। ଯେ, ଆଗୋ, ହଁ? ତମେ ଇ ଆମର କଲଙ୍ଗାପାଲିକେ ତମେ ବେମାରଟେ ଆନିଛ ଭାଇ। କେଁ ବେମାର ଆନଲି? ହେ ଗୋ, ନିଜର ମୁନସନ୍ ନା ଧରସନ୍ କେଁ? ଧରସନ୍ ତ। ଧରସନ୍? ହଁ। ତମେ ମାଇକିନା ମାନେ ବସ, ଆମେ ସତୀଟା ବସ। ଧରସନ୍ ଗୋ। କେନ୍ତା ହିସାବେ ବୋଲୁଛ? ହଁ। ଆଗୋ ମାମୁ, ହଁ? ତୁମେ ତ ଜାନୁଛ, ଘରେ ଘରେ ପୁରେ ପୁରେ ଗ୍ରୁପ ପାର୍ଟି ହେଇଗଲାନ ଗୋ। ହଁ? ବୋଇଲେ ମୁଇଁ ବି ଗ୍ରୁପ ଉଠେଇଛେଁ ଗୋ। ଗ୍ରୁପ? ହଁ, ଗ୍ରୁପ ଉଠେଇଛେଁ। ଏ ବା, ତମେ ବି ଗ୍ରୁପ ଉଠେଇଛ? ହଁ, ମୁଇଁ ଗ୍ରୁପ ଉଠେଇଛେଁ। କାହିଁ ଥିଲ ଗୋ? ଆଗୋ। ହଁ, ଯେ ଗ୍ରୁପ ଉଠାଲେ? ଯେତେବେଲେ ଗ୍ରୁପ ଉଠାଲି, ହଁ। ସେ ଗ୍ରୁପ ବାଲା ଆଗୋ, ତୁମର ସେମାନଙ୍କର ନା କାଣା ଗୋ ବୋଇଲା ଯେ, ମୁଇଁ କହିଦେଲି ଗୋ। ଓ, ବୋଇଲେ ନା କହିଦେଲ? ମୁଇଁ କହିଦେଲି। ଆମର କଲଙ୍ଗାପାଲି ନ। ହଁ। କାଁ ବସନ୍ ଜାଣିଛ? କାଁ ବୋଲସନ୍? ଯେତେବେଲେ ଗ୍ରୁପ ଉଠେଇଥିସନ୍, ହଁ। ସମସ୍ତେ ଲାଇନ ହେଇକରି ଯିବେ କି ନି? ହଁ। 10ଟା 12ଟା ଯାହା ବି ଯାସନ୍। ଗୁଲେ ହେଇ ବସବେ, ଏଖାନେ ବସିଛନ୍। ଆଗନି କହ ବଡ଼, ଏନ୍ତା ଥିବେ, ଆର୍ କାଁ ବୋଲବେ? ଆଗୋ, ପିଣ୍ଟୁର ମା, ଆମର ସେମାନଙ୍କର ନାଁ ଟିକେ କହିଦିଅ ତ ବସ। କହେସନ୍ କି ନି କହ? ଆର୍ ଏମାନେ ନାଁ ଧରିଛନ୍। ବେମାରଟେ କେନେ ଆଇଛ? ବସୁ ବିଦ୍ୟାଧର ବର ରେ ମୋହନ, ବସୁ ବିଦ୍ୟାଧର ବର। ବାବୁରେ, କାଁ ବୋଲଛନ୍ ତୁଇ? କାଁ ବୋଲଛନ୍ ବୁଝଛୁ କେ? ବସୁ ବିଦ୍ୟାଧର ବର ମା। ଦେଖ ତ ଯେ, ସେ ଟିଲାଗଡ଼ଟା ବଗେରେ ହଉଥିସି। ଗ୍ରୁପ କଥା ମୋର ଆଗେ ନାଇଁ କହେବୁ କେ? କାଁ ହେଲା ଯେ ଏନେ କହେମି ଗୋ? ୱାଗୋ ଗ୍ରୁପ, କାଁ ଗ୍ରୁପ ଗୋ? SHG। ହେଁ? SHG group. କାଁ ବୋଇଲ? SHG group ଗୋ। ହେଁ? SHG group ନେ ସେ। ଅସଜିଆ ଗ୍ରୁପ। ଅସଜିଆ କେନ୍ତା କରି ହେଲା ଗୋ? ଅସଜିଆ ଗ୍ରୁପ ମୁଇଁ କହୁଛେ। ଯେ ଅସଜିଆ କେନ୍ତା କରି ହେଲା? ଶୁନ ତ, ଏ ଅସଜିଆ ଗ୍ରୁପ କେନ୍ତା ରେ କହ ତ? SHG ନେ ସେ ଅସଜିଆ ହୋ। ନାଇଁ ବୁଝି ପାରଲ? ବୁଝାବାର ପଡବା ଏଇଟା। କହ, କହ, କହ। ଯେ ଏଇଟା ଗୋଟେ ସତ୍ୟ ଘଟଣା ବୋଲ। ସତ୍ କଥା ତ? ହଏ। ସବୁ ନ ଘଟୁଛେ ବୋଲ। ହଁ, ହଁ। ହଁ। ଯେ ଆମର ଗାଁର ମାଇକିନା ଗୁଡ଼ା ତ ସାଙ୍ଗ ହେଲେ। ହଁ। ଆରୁ କଥାବାର୍ତ୍ତା ହେଲେ, ଗ୍ରୁପଟେ ଗଢ଼ମା କାଁ ରେ ବୋଇଲେ। ଯେ ସମସ୍ତେ ରାଜି କଲେ। ହଁ। ଗ୍ରୁପ ଗଢ଼ିଦେଲେ। ହଁ। ଦିନା ଦୁଇ ଗଲା, ବ୍ୟାଙ୍କକେ ଗଲେ। ହଁ। ବ୍ୟାଙ୍କ ନୁ 10 ଲାଖ ଟଙ୍କା ଉଠେଇ ଆନଲେ। ହଁ। ଆଗୋ ମା ମାନେ ଶୁଣୁଥ। ମା ମାନେ ବସ। ହଏ, ହଏ। ଯେ 10 ଲାଖ ଟଙ୍କା ଉଠେଇ ଆନଲେ। ହଁ। ସବେ ଲାଖେ ଲାଖେ, ଲାଖେ ଲାଖେ 10 ଜଣ ଭାଗ କଲେ। ହଁ। ଏନ୍ତା କରି ଦିନା ଦୁଇ ଗଲା। ସେଥିର୍ ଭିତରୁ ଗୁଟେ ମାଇକିନା ଉଠ ତାମିଲନାଡୁ ଆର୍ ପଲାଲା ତାମିଲନାଡୁ ବୋଲେ। ହଁ। ହଁ। ଗ୍ରୁପ ବୁଝାବାର ପାକ୍ ପାକ୍ ପଲେଇ ଆସଲା। ମାସ ପୁରା ନି ପୁରା, ପୁରା ନି ପୁରା ହଉଛେ। 10 ତାରିଖ କି 11 ତାରିଖ ପଲେଇ ଆଇଲା ବୋଲେ। ହଁ। ଇମାନେ ଫେର୍ ମିଟିଂ କଲେ। ହଁ। ଗ୍ରୁପ ବୁଝାବାର ଅଛେ। ହଁ। ମିଟିଂ ସାରିଲା। ହଁ। ଏ ଗ୍ରୁପ ବୁଝାମା କାଣା ରେ ବୋଲଛ? ହଁ। ଯେ ସେଥିର୍ ଭିତରୁ ଗୁଟେ ଜଣେ କାଁ ବୋଇଲେ ଜାଣିଛ କି ନି? କାଁ ବୋଇଲେ? ଏ ସେ ଲଲିତର ମା ନାଇଁ ନ ଯେ ରେ। କେନ୍ତା କର୍ମା? ତାମିଲନାଡୁ ପଲେଇଛେ, ତାର ଗ୍ରୁପ କିଏ ବୁଝାବା? ପଡ଼ଲା ଅସଜିଆ। ଅସଜିଆ ପଡ଼ଲା। ହଁ, ହଁ। ତାଣ୍ଡବ ନୃତ୍ୟରେ ନୃତ୍ୟ କଲି ମୁହିଁ ଗୋ, ତାଲ ବୁଡ଼ି ଗଲି ଜାଣ। ତାଣ୍ଡବ ନୃତ୍ୟରେ ନୃତ୍ୟ କଲି ମୁହିଁ ଗୋ, ତାଲ ବୁଡ଼ି ଗଲି ଜାଣ। ଚତୁର୍ମୁଖ ମତେ ଗପେ ସାକ୍ଷ୍ୟ ଦେଲେ, ହଁ। ଚତୁର୍ମୁଖ ମତେ ଗପେ ସାକ୍ଷ୍ୟ ଦେଲେ, ସ୍ୱର୍ଗପୁର ଯାଅ ପୁଣାରେ ସତ୍ୟ, ତୋର ସୁଦେହ ଧରିଣ। ନେ ଶୁନ। ମନ୍ଥରା ନାମ ନା ବୁଝଛନ୍। ତମେ ସେ ମନ୍ଥରା। ହଏ ଗୋ। ବାହୋ, ମନ୍ଥରାକେ ଦେଖ ପିଲା। ମନ୍ଥରା ପରେ। ହଁ। ମନ୍ଥରା ରାମାୟଣ ଥିବୁ ଯେତେବେଲେ, ହଁ। ରାମ କାର୍ଯ୍ୟ କରୁଥିବୁ। ଏଇ ଯେ! ପଶ୍ଚିମ ଦିଗରେ ନନ୍ଦ ବଂଶରେ, ହଁ। ପଶ୍ଚିମ ଦିଗରେ ନନ୍ଦ ବଂଶରେ, ହଁ। କୃଷ୍ଣକୁ ପତି ପାଇବୁ ଆରେ ସତ୍ୟ, ଏହା ମନେ ରଖିଥିବୁ। ମାମୁଁ, ମୁଇଁ ଯେନ୍ କହେଲି ଗୋ, ହେଲା କି ନି ପଚରା ତୋର ପିଲାକେ। ରହ, ରହ, ରହ। କାଣା ଗୋ? କୃଷ୍ଣଙ୍କର ଅରସ ପତି ପାଇବୁ ବଏଲ। ହଁ। ଦୁଇଟା ସନ୍ତାନ ବଏଲ। ହଏ ଗୋ ବାବୁ। ସେ ଦୁଇଟା ସନ୍ତାନର ନାଁ କାଣା? ଯୁଡ଼େ ହେଲେ ନ? ବାବୁ ଯୁଡ଼େ। ହାଁ? ବାବୁ ଯୁଡ଼େ ଗୋ। ଇବା ଯୁଡ଼େ ବାବୁ ହେଲେ ନା? ଦୁଇଟା ବାବୁ। ଇବା ଖଟମାର ପଛଟେ ଭଣ୍ଡା ନାଇଁ ହେବାର ଚାଲିଛେ। ହଁ। ଦେଖ ତ ଯେ। ଆଗୋ ମାମୁଁ। ଖଟମାର ପଛରେ ପୁରନା ନାଇଁ, ଭଣ୍ଡା ନାଇଁ ହେବାର ଚାଲି, ଦୁଇ ଦୁଇଟା। ଦୁଇଟା ବାବୁ, ଗୁଟେ କନା ଓଧବ, ଗୁଟେ କନା ଖଲିଅ କାର ଗୋ ମାମୁଁ। ଦେଖ ତ ଜି। ନାଇଁ, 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 ଭଲସେ ବୁଝାଲେ ଆମର ଦୂତୀ। ହେନ୍ତା ବୋଇଲେ ବଡ଼ଟା ସାନଟା ବୋଇଲ। ନାଇଁ, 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 ଆମର ଦୂତୀ ହେ, ଭଲ କଥା କହିଲେ, ଭଲସେ। ତାହେଲେ ଯ ଗୋ। କାଣା? ଯ। ନାଇଁ ଯେ। ନାଇଁ ଯ। ନାଇଁ ଯେ। କାଁ ହେଲା ଯେ? ମାମୁଁ, ପିଲାକେ ଫେର୍ ବି ମତେ ବିଶ୍ୱାସ ନାଇଁ ଲାଗବାର୍ ଗୋ। ବା, ଫେର୍ ବି ଡାଉଟ୍ ଅଛେ ତାହେଲେ? ହୁଁ। ମୋର୍ ସୀତା ଉଠ ମଥା ହବ। ଆର୍ କାଣା ଡାଉଟ୍ ରହେଲା? ମାମୁଁ, ପିଲାକେ ଆର୍ ଗୁଟେ କଥା ପଚରାମି ତାହେଲେ ଗୋ। ଆରୁ ଫେର୍? ହଁ। ପଚର। ଶୁଣ ଶୁଣ ଗୋ ମୋହନ। ହଁ। ଶୁଣ ଶୁଣ ଗୋ ମୋହନ, କହିଦେବ ତୁମର ବଂଶୀର ଜନମ ଗୋ। କାଁ ହେଲା? କାଣା? କାଁ ବୋଇଲ? ଲୁକାଲ କାଣା ପଚାରେ? ଇ ଯେ ଇ ବଇଁଶୀ ମାନେ ଜନମ ହଉଛେ। ନାଇଁ ହେବା। ନାଇଁ, ନାଇଁ, ତମର ଫାੜੇ, ତମର ସେ ବରପାଲି କି ବରଗଡ଼ କେନ୍ ଆଡ଼େ ଯେ ହେନ ଜନମ। ଆମର ଆଡ଼େ ବରଗଡ଼ ଜନମ। ହଁ, କୃଷ୍ଣ ଦେଖ। ଠିକ କହୁଛ। ହଁ। ତମର ସପୋର୍ଟ ଟିକେ ହେବି। ହଁ। ବଇଁଶୀ ଜନମ, ଏ ଯେ ମୁଡ଼େ ଖୋଜି ଆଇଲା ବୋଲି ପଚରୁଥିଲି। ହଁ ଗୋ। ଏଟା ଛାଡ଼ୁନ, ପାଶେ ଦେବା ଯୋ, ହେଟା ବି କହିବେ ଆଜକେ। ହଁ, କହ। ନାଇଁ କେ? ହଁ। ହଁ, ହଁ। ହଁ, ପଚର। ଶୁଣ ଶୁଣ ଗୋ ମୋହନ। କହିଦେବ ତୁମର ବଂଶୀର ଜନମ ଗୋ। ତେଣୁ ପରତେ ଯିବ ମୋର ମନ ମୋହନ ଗୋ, ମୋହନ ଗୋ। ତେଣୁ ପରତେ ଯିବ ମୋର ମନ ମୋହନ ଗୋ, ମୋହନ ଗୋ। ହାତେ ଧରିଛେ ମଇଁଷିର କଥା ପଚରୁଛ? ହଁ। ଇ ମଇଁଷି? ହଏ ଗୋ। ଇଟା କେନୁ ଜନ୍ମ ହେଇଥିଲା ବୁଝଛ? ହଁ। ଇଟା ବରଗଡ଼ର କୃଷ୍ଣ କଟିକାର ଦୁକାନୁ। ହଁ। 80 ଟଙ୍କା ଦେଇକରି ମୁଇଁ ନିଜେ ଘିନି ଦେଇଥିଲି ଇଟା। ଆରେ ବଇଁଶି ମାନେ ପରେ ଜନମ ହଉଛି। ନା ବୋ। ଆଗୋ। ହେଁ? ପିଲା ଏକଲା ଘିନଛନ୍? ଇଟା ମୁଇଁ ନିଜେ ଘିନି ଦେଇଥିଲି, ବରଗଡ଼ ଘିନିଛି, 80 ଟଙ୍କା ଦେଇଛେ। ଫେର୍ ଆର୍ ଗୁଟେ କଥା କହେଲେ ଯେ। ଆର୍ କାଁ ବୁଝଛ? ବାଉଁଶ ଧନୁ ହେଲା କାଁ କାଣା ବୋଲୁଥିଲେ ଯେ। ଓହୋ, ହେଟା ଫେର୍ ବୁଝଛ? ଦେଖ ବୁଆ, ମତେ କାଣା ପଚରୁଛ? ଦେଖ, ମୁଇଁ ହଜିଆ କୁଟିଆ ଦୁଆର। ଯେ ପଚରା ନ, ତୁଇ କହ, କାଁ କାଣା ହେଇଛେ ବୋଲଛନ୍। କାଁ ବୋଲୁଥିଲ ଗୋ? ତମର ଦୁଇ ଲୋକର କାଣା ଶୁନି ନାଇଁ ପାରଲ କାଁ ଗୋ? ପଚରାଲି ଯେ। ଶୁନୁଛୁ ଯେ, ତାପରେ କ୍ଲିୟର ବୁଝି ନାଇଁ ହେବା। ଓ, ହେନ୍ତା ହେ। ବାବୁ, କେନ୍ତା କର୍ମା ବୋଲଛେ? ସଜନୀ ବୋଲଛନ୍? ହଁ। ଇ ବଇଁଶୀ ଜନମ କେନ ହେଇଥିଲା ବୋଲଛନ୍? ହଁ। ଆଚ୍ଛା, ବାଉଁଶରୁ କାନେ ବଇଁଶୀ? ବାଉଁଶ ତ ବଇଁଶୀ ହେ। ପହେଲା ବାଉଁଶ କେନୁ ଜନ୍ମ ହେଇଥିଲା କହେବାର ପଡବା। ବେଶ। ଆରେ ବାଉଁଶରୁ ଧନୁ ମାନେ ହେଇଥିଲା। ବାଉଁଶରୁ ଧନୁ ମାନେ ହେଇଥିଲା। କେତେଟା ଧନୁ ହେଇଥିଲା? କେତେଟା ଧନୁ ହେଇଥିଲା? ସେ ଧନୁ ମାନେ କିଏ କିଏ ଧରିଥିଲେ? ଧନୁ ମାନେ କିଏ କିଏ ଧରିଥିଲେ? କାହା କାହାକେ ମାରିଥିଲେ? କାହା କାହାକେ ମାରିଥିଲେ? ବୁଝିପାରିଲେ କି ନାଇଁ? ହଁ। କେତେ ପଗ ହେଇଥିଲା ସେ ବଇଁଶୀ? ହଁ। ସେ ବଉଁଶ। ହଁ। ସବୁ କହେବାର ପଡବା। ହେନ୍ତା ବି ହେବା। ହେଟା ବୁଝ ନା ଗୋ। ମତେ ଟିକେ ସପୋର୍ଟ କରିଦିବ। ଫେର୍ ଥୋଡ଼ା ଟିକେ ପାନି। ଯେନ୍ ଆଡୁ ହେଲେ ଖେଦମୁ ବୋଲଛ ଏଇଟା। ଶଶୁରକେ ଛାଡୁ ନାଇଁ ଆଜି। ହାଁ? ଯେନ୍ ଆଡୁ ହେଲେ ବଟାମୁ ବୋଲଛ ବୋଲ। ବାବୁରେ, ଶୁନ ତ ପିଲା। ତାହେଲେ ଇ ବଂଶୀର ଜନ୍ମର କଥା କହଲେ ତାପରେ ମୋର ମାଇ ଘରକେ ଯିବ। ହଁ। ହଁ, କହ। ଯଦି ବିଶ୍ୱାସ ଲାଗବା ବୋଲେ ଯାଇକରି ଆନିଦେମି। ପହଲା କହିସାର ତେ। ସତେ କେଁ? ଆସେ କହେବୁ। ଏ ମହାଭାରତର କର୍ଣ୍ଣ ଜାନବେ କା କୃଷ୍ଣ ଜାନିକରି? ହଁ ତ। ମହାଭାରତର କର୍ଣ୍ଣକେ ପଚରାବେ ଜାନବେ? କର୍ଣ୍ଣ ଜାନବେ କା? ତ ତେଣୁକରି ବାବୁରେ, ଶୁନ ତ ପିଲା, କେନ୍ କେନ୍ ଆଡୁ କେନ୍ତା କିନ୍ଦରଉଛ ଦେଖ, ହେଲା। ଆମର୍ ନୁ ଫେରେ ବାଇଲେ ଖରାପ ନି ଭାବବ ଏକା। ହଁ। ନି କା ପିଲା? ହଁ। ତାହେଲେ ଶୁନୁ ଥାକ, ବାଉଁଶର କେନ୍ତାରେ ବଂଶୀ ହେଇଥିଲା, ଆର୍ କେନ୍ କେନ୍ ଧନୁ ବନା ହେଇଥିଲା, ଆର୍ କିଏ କାହାକେ ମାରିଥିଲା, କେନ୍ ଧନୁ କିଏ ଧରିଥିଲା, କାହା କାହା ସବୁ ଗୁଟା ଗୁଟା କରି କହେମି ଦେଖ ତ। କହ। ହେଲା, ଆଗ ରସିକ ନାଗର ଭାସନ୍ତି ଗିର ଶୁଣ ରସବତୀ ପ୍ରତି ଉତ୍ତର। ମନକୁ ପରତେ ଗଲେ ଶୁଣିବ, ନହିଲେ ପୁରାଣେ ଯାଇ ଦେଖିବ ଗୋ ସନ୍ଦେହ ଯିବ ତୁମର। ଆଗ ସଦଗୁରୁ ଧ୍ୟାୟି ଜ୍ଞାନ ପାଇଅଛେ, ଆଗ ସଦଗୁରୁ ଧ୍ୟାୟି ଜ୍ଞାନ ପାଇଅଛେ। ଦୂତିକା ଗୋ ସଜନୀ ରେ, ଦୂତିକା ଗୋ ତୁମେ କିମ୍ପାଇଁ ନାସ୍ତି କର। ଦୂତିକା ଗୋ ସଜନୀ ରେ, ତୁମେ କିମ୍ପାଇଁ ନାସ୍ତି କର। କାଣା ହେଇଥିଲା? ସେ ସତ୍ୟ ଯୁଗରେ ବ୍ରହ୍ମା ଏକ ଯଜ୍ଞ କରିଥିଲେ। ହଁ। ସେ ଯଜ୍ଞ କୁଣ୍ଡରେ ବାଉଁଶଟା ଜନ୍ମ ହେଇଥିଲା। ହଁ। ଆଗ ଝିଅର ବିବାହ କାଳେ ବୈଶାଳା ପତିବାର ଯେଉଁ ବେଦୀ ଥିଲା, ଓଙ୍କାର ଶବ୍ଦରୁ ବାଉଁଶକ ଜନ୍ମିଲା ଗୋ ଯଜ୍ଞ ସମାପ୍ତ ବେଳେ। ଆଗ ଗଜାକୁ ଛାଡ଼ିନ ବିଧାତା ଘଟଣ, ଆଗ ଗଜାକୁ ଛାଡ଼ିନ ବିଧାତା ଘଟଣ। ସଜନୀ ଗୋ, ଏ ଧନ ବାଉଁଶକୁ ତହିଁ କାଟିଲେ। ବାଉଁଶକୁ ସାତ ପଗ ବିଚାରି ଧନୁ ହେବ ବ୍ରହ୍ମା କଲେ ତିଆରେ। ଆଗ ବାଉଁଶକୁ ସାତ ପଗ ବିଚାରି ଧନୁ ହେବ ବ୍ରହ୍ମା କଲେ ତିଆରେ। ଛାଡ଼ି ଦେ। ତ ସେନ କାଣା ହେଲା? ହଁ, ହଁ। ବାଉଁଶକେ କାଟିଦେଲେ ବ୍ରହ୍ମା। ହଁ, ହଁ। ଆରେ ବାଉଁଶକେ ମୁଇଁ କାଣା କରମି ବଏଲେ? କାଣା କରମି, କାଣା କରମି ଭାବଲେ। ଓଙ୍କାର ଶବ୍ଦରୁ ଯେତେବେଲେ ବାଉଁଶଟା ଜନ୍ମ ହେଇଛେ, ହଁ। କାଣା କରମି, କାଣା କରମି ବଏଲେ, ଆର୍ ସେଟାକେ କାଣା କଲେ ପିଲା? କାଣା ଅଛି? ଆଗ ବାଉଁଶକୁ ସାତ ପଗ ବିଚାରି ଧନୁ ହେବ ବ୍ରହ୍ମା କଲେ ତିଆରେ। ଆଚ୍ଛା, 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 ଆଚ୍ଛା। ପିନାକ ଧନୁକୁ କଲେ ଆଯତନ, ମନୁ ତିନି କୋଟି ବଳ ରଖିଲେ ଜାଣ, ଶିବ କରେ ତାହା କଲେ ଅର୍ପଣ ଗୋ, ଶିବ ଧରେ ଧନୁ ଶର। ଛାଡ଼ି ଦେ। ପହେଲା କେନ୍ ଧନୁ ବନାଲେ? କେନ୍ ଧନୁ ଗୋ ବାବୁ? ପିନାକ ଧନୁ ବନାଲେ। ପିନାକ। ଆଗ ଶିବ ଧରେ ଧନୁ ଶର। ପହେଲା ଶିବ ଧରଲେ ସେ ଧନୁକେ। ହଁ। ସଜନୀ ଗୋ, ଏ ଧନ ମାଇଲେ ତ୍ରିପୁରାସୁର ଗୋ, ମାଇଲେ ତ୍ରିପୁରାସୁର। ତ ପହେଲା ଧନୁର୍ ନାଁ କାଣା ହେଲା? ପିନାକ। ସେଟା କିଏ ଧରିଥିଲା? ଶିବ ଧରଲେ। ଶିବ ଧରିକରି କାହାକେ ମାରିଥିଲେ ପିଲା? ତ୍ରିପୁରାସୁରକେ ବୋଲଛ। ତ୍ରିପୁରାସୁରକେ ମାରିଥିଲେ। ଆଚ୍ଛା। ଆଗୋ ଶିବ କରିଣ ସମର ଏଥୁ ଅନ୍ତେ ଶୁଣ ପରାଣ ମିତ। ହଁ। ଶାରଙ୍ଗ ଧନୁକୁ କଲେ ସମ୍ଭୂତ ଗୋ, ମନୁ ତିନି କୋଟି ବଳ ରଖିଲେ ଜାଣ। ହଁ, ହଁ। ଇନ୍ଦ୍ର କରେ ବ୍ରହ୍ମା କଲେ ଅର୍ପଣ କହ, ଇନ୍ଦ୍ର ଧରେ ଧନୁ ଶର। ସଜନୀ ଗୋ, ଏ ଧନ ଧରି ଧନୁ ଶରାସନ। ଦୁଇ ନମ୍ବର ଧନୁ କିଏ ଧରଲା? କିଏ ଗୋ ବାବୁ? ସାରଙ୍ଗ ଧନୁ ଇନ୍ଦ୍ର ଧରଲେ। ଯେନ୍ଟା କି ତାର ମାନେ ସପ୍ତ ସାରଙ୍ଗ ଧନୁ, ତମେ ଯେ ସ୍କୁଲ ମାନକୁ ଦେଖବ ଯେ ଟନା ହେଇଥିସି। ହଁ। ସ୍କୁଲେ ବି ଥିସି, ଆର୍ ବର୍ଷା ହେଲେ ଦେଖବ ଯେ ଉପରେ ଟାନସନ୍। ଧରି ଧନୁ ଶରାସନ ବୋଲେ। ଆଏ କି ନି କହ? ଧରି କରି ତାର ମାନେ ଏନ୍ତା ଧରି ଦିସନ୍ ଦେଖବ ଯେ ସଦାବେଳେ ବର୍ଷା ହେଲେ ଟିକେ ଟିକେ ଦେଖବ। ଆଚ୍ଛା, ଆଚ୍ଛା, ଆଚ୍ଛା। କେତେଟା ଧନୁ ଗଲା? ପିନାକ, ସାରଙ୍ଗ। ତାପରେ କେନ୍ ଧନୁ ଆଏବା ଜାନିଛ କାଁ? ହେଇ ଯେ। ଆଗୋ 50 ଯୁଗ ଲାଗି ଅଜଗବ ଧନୁକୁ କଲେ ତିଆରି ହେ। ଭକ୍ତ ଭାବ ମନ ତିନି କୋଟି ବଳ ରଖିଲେ ତହେଁ। ସହସ୍ରେ ଅସୁର ମାରିବା ପାଇଁ ଗୋ ପରଶୁରାମ ଭ୍ରମଣ କଲା ଜଗତ, ଏକବିଂଶ ବାର କ୍ଷେତ୍ରୀ ନିପାତ କଲା। ସଜନୀ ଗୋ, ଏ ଧନ ମହାକ୍ଷେତ୍ରୀ ବୋଲାଇଲା। ସାରଙ୍ଗ, ଅଜଗବ। ହଁ। ଅଜଗବ ଧନୁକେ କିଏ ଧରଲା ଜାନିଛ? କିଏ ଗୋ ବାବୁ? ପରଶୁରାମ ଧରିଥିଲେ, ସେ ମହାକ୍ଷେତ୍ରୀ ବୋଲେଇଥିଲେ। ତାପରେ କେନ୍ ଧନୁ ଆସଲା? ତାପରେ କାଣା ଅଛି? ଆଗୋ କୋଦଣ୍ଡ ଧନୁକୁ 40 ଯୁଗରେ ବାଙ୍କି ରହିଥିଲା ଜାଣ। ହଁ। ତ୍ରେତୟା ଯୁଗେ ଶ୍ରୀରାମଚନ୍ଦ୍ର ତାହାକୁ ଧଇଲେ, ଲଙ୍କା ଗଡ଼େ ପଶି ରାବଣକୁ ମାରି ଗୋ ସୀତାକୁ ଉଦ୍ଧାର କଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ସେ ଲଙ୍କା ଭୁବନେ ଭକ୍ତ ବିଭୀଷଣ। ହଏ, ହଏ। ଆଗୋ ସେ ଲଙ୍କା ଭୁବନେ ଭକ୍ତ ବିଭୀଷଣ। ସଜନୀ ଗୋ, ଦୂତିକା ଗୋ, ସଜନୀ ରେ, ସେ ତ ତହିଁ ରାଜା କଲେ ପୁଣ ଗୋ, ତହିଁ ରାଜା କଲେ ପୁଣ। ଏ ହେ! ତ ତେଣୁକରି ବାବୁରେ, କୋଦଣ୍ଡ ଧନୁକେ କିଏ ଧରିଲା? କିଏ ଗୋ ବାବୁ? ଶ୍ରୀରାମଚନ୍ଦ୍ର ଭଗବାନ ଧରଲେ। କାହାକେ ମାରିଥିଲେ? ରାବଣକେ ମାରିକରି ସୀତାକେ ଉଦ୍ଧାର କରିଥିଲେ, ଆର୍ ବିଭୀଷଣକେ ରାଜା କରିଥିଲେ। ତ ତେଣୁକରି ବାବୁରେ, ଆର୍ ଗୁଟେ କେନ୍ ଧନୁ ବନାଲେ? ଆଗୋ ଗାଣ୍ଡିବ ଧନୁକୁ ଧରି ଅର୍ଜୁନ ଦ୍ୱାପରେ ମାରିଲେ କୁରୁ ସୈନ୍ୟ। ଯୁଧିଷ୍ଠିର ହେଲେ ହସ୍ତିନା ରାଜା, ଆନନ୍ଦେ ପାଳିଲେ ସର୍ବ ପରଜା ଗୋ। ବଂଶୀ କଥା ଏବେ ଶୁଣ। ଆଗୋ ପଞ୍ଚମ ଧନୁ ରୂପ ଗେ କବଲିଲା। ଆଗୋ ଦୂତୀ, ଆଘ ନାଚୁଥିଲ ବିହା ନାଚ ଗୋ ଦୂତୀ, ଏବେ ନାଚୁଛ ଡଁଡ଼। ଆର୍ ତମେ ଯେନ୍ ଗୁହାଲର ଚୁନ୍ନି ଛଡ଼ା ଗାଏ, ପିଲା ସେ ଗୁହାଲର। କାଣା? କହିଦେ। ଶୁଣ, ତୋର ପିଲା ଶୁଣ। ନେ ବୁଝି ପାରଲ? ଆଘ ନାଚୁଥିଲ ବିହା ନାଚ ଗୋ ଦୂତୀ, ଏଭେ ନାଚୁଛ ଡଁଡ଼। ତମେ ଯେନ୍ ଗୁହାଲର ଚୁନ୍ନି ଛଡ଼ା, ହଁ, ସେ ଗୁହାଲର ଇଟା ପିଲା ଶୁଣ। ବୋଲେ ଶୁଣ ଗୁଟେ ଆଇଛୁ। ଏ ହଉ ରେ ଦେବୀ ରେ। ଯେତେବେଲେ ବିହା ସିଜନ ହେସି, କାଣା ହେସି ବାବୁରେ? ବିହା ସିଜନ ମାନେ ଆଇଲାନ। ଆଏ କି ନି କହ? ବିହା ସୋ ଟିକେ ଦେମା। ଆଘ କାଣା କରୁଥିଲେ? ବରାତ ଯାଉଥିଲେ ଯେ କାଁ ବୋଲନ୍? ହେ ବୀର ବେଶରେ ବର ହେଲେ ବାହାର, ହେ ବୀର ବେଶରେ ବର ହେଲେ। ତଣ୍ଟି ନେ ଫୁଟବା ନା ତ ଶୁନିଥିତ ଟିକେ ଖାଲି ଆଜି। ତ ତେଣୁକରି ବାବୁରେ, ଆଗ ପଞ୍ଚମ ଧନରୁ ପଗେ କବଲିଲା। ଶିବା, ଦେଖ ତ ବଂଶୀକୁ କଲେ ନିର୍ମାଣ ଗୋ, ଆଗ ମୋ ଯୁକ୍ତି ଶୁଣ। ଏ ତତେ କହୁଛେ ବଂଶୀ ଜନମ, ଏ ତତେ କହୁଛେ ବଂଶୀ ଜନମ ଗୋ, ଆଗ ମୋ ଯୁକ୍ତି ଶୁଣ। ଯେତେବେଲେ ବଂଶୀକେ ନିର୍ମାଣ କରିଦେଇଛନ୍, ହଁ। ପାଞ୍ଚଟା ଧନୁ ହେଲା, ଆର୍ ପଗେ ଯେନ୍ତା ଅଗଲି ଗଲା, ସେ ପଗକେ ନେଇକରି ବ୍ରହ୍ମା କାଣା କଲେ? ବଂଶୀ ନିର୍ମାଣ କଲେ। ଯେତେବେଲେ ବଂଶୀ ନିର୍ମାଣ କଲେ, କାଣା କଲେ ଜାଣିଛ କାଁ ଗୋ? ଇଟା ତ ପଗେ ନ ଅଛେ ତ ଧନୁ ଧୁନା ନାଇଁ ହେଇପାରେ ଇଟା। ଧନୁ ନାଇଁ ହେଇପାରେ। ଇଟାକେ ଗୁଟେ କାମଟେ କରସି ବୋଇଲେ। ଆଏ କିନି କହ। ମୋହନ ଭଉଁରୀ ଆନଲେ। ମୋହନ କାଉଁରୀ ଧରି କରି ବ୍ରହ୍ମା କାଣା କଲେ? ନିଜେ ଅତି ଯତ୍ନରେ, ହଁ, ଇଟା ବନାଲେ ତାପରେ। ବାସ୍, ବାସ୍, ବାସ୍। କେନ୍ତା କଲେ? ସେଟା ବନାଲେ। ଆଗ ତହିଁ ସାତଟି ରନ୍ଧ୍ର ଫିଟାଇଲେ। ଇଆଡ଼େ ଦେଖ। ଆଗ ତହିଁ ସାତଟି ରନ୍ଧ୍ର ଫିଟାଇଲେ। ସାତଟି ରନ୍ଧ୍ରରେ ସାତଟି ସୁର ନେଇ ବସାଇଲେ। ଏ କଣା ମାନକେ ସାତଟା ସ୍ୱର ବି ଅଛେ। ହଁ। ସ୍ୱର ମାନେ ଅଛେ। ହଁ। ଇଦି ସେ ମହରା ସ୍ୱର ଅଛେ କେଁ? ମହରା, ମହରା ବୋଲଛ, ଲାଲ ମନ୍ଦାର ଅଛେ, ଲିପଷ୍ଟିକ ଅଛେ, ସବୁ ଅଛେ। ଛି, ଛି, ଛି ରେ ନନି ଅଛେ କି? ଛି, ଛି, ଛି ରେ ନନି ବି ଅଛେ। ଅଛେ ତ? ସବୁ ଅଛେ। ବୋଇଲେ କାଁ କାଁ ସ୍ୱର କହିଲେ? ବାବୁରେ, ଆଗ ତହିଁ ସାତଟି ରନ୍ଧ୍ର ଫିଟାଇଲେ, ସାତଟି ରନ୍ଧ୍ରରେ ସାତଟି ସୁର ନେଇ ବସାଇଲେ। ଆଗ ସାରେ ଗା ମା ପା ଧା ନି ବୋଲିଣ। ସାରେ ଗା ମା ପା ଧା ନି, ଏନ୍ତା ସାତ ହେଲା। ସାତ ହେଲା। ଆଗ ସାରେ ଗା ମା ପା ଧା ନି ବୋଲିଣ। ଆର୍ ସପ୍ତ ସୁର ଦେଲେ ଭରି ଗୋ ସଜନେ, ସପ୍ତ ସୁର ଦେଲେ ଭରି। ହେଲେ ଇଥି ପରା ଦେବୀ ଦେବତା ଅଛନ୍ ବସନ୍ ଇ ରନ୍ଧ୍ରରେ, ହଁ। ଇ କଣା ମାନକେ ପରେ ଦେବତା ମାନେ ବି ଅଛନ୍ ପରେ। ଦେବତା, ଦେବତା ମାନେ ଅଛନ୍। ଯଦି ବି ଅଛନ୍। ହଁ। ଜାନିଛ ବୋଇଲେ କହେବ। ହଁ। କେନ୍ କଣା ଥି କେତେଟା ଏଲରା ଦେବତା, କେତେ ମାଇ ଦେବତା ଯେ କହେବ। ନାଇଁ। ସବେ। କଣା ମାନକେ ଦେବା ଦେବୀ ବି ଅଛନ୍। ଆର୍ ଆଧୁନିକ ଆଜକାଲ ହିସାବେ ସାରେ ଗା ମା ପା ଧା ନି ଅଛେ। ହଁ। ବିଶ୍ୱାସ କରିବ। ହଁ। ଦେବତା ଦେବୀ ମାନେ ବି ଅଛନ୍ ବସନ୍। କେତେଟା ଏଲରା ଦେବତା, କେତେଟା ମାଇ ଦେବତା ଯେ କହେବ। ଆଗୋ ଦୂତୀ, ହଁ। ଶୁଣୁଥ। ହଁ ତ? ବୋଇଲେ ତମେ ଦୁହି ଲୋକ ଏଇଟା ଠିକ କରିଛ, ନାଇଁ କେଁ? ଓ, ହେନ୍ତା। ବାବୁରେ, ଆଗ ପ୍ରଥମ ରନ୍ଧ୍ରରେ ଦେବୀ ସରସ୍ୱତୀ, ଦ୍ୱିତୀୟ ରନ୍ଧ୍ରରେ ରହିଲେ ରତି, ତୃତୀୟ ରନ୍ଧ୍ରରେ ଉମା, ଚତୁର୍ଥ ରନ୍ଧ୍ରରେ ବସିଲେ ସ୍ୱୟଙ୍କା, ଆଗ ପଞ୍ଚମରେ ଜଗଦ୍ଧାତ୍ରୀ, ଆଗ ଷଷ୍ଠ ପୁରେ ରହିଛି ସତୀ ଗୋ, ସପ୍ତମେ କନ୍ଦର୍ପ ବସା କରିଅଛେ। ଇ ବଂଶୀ ନାଁ କାଣା? ବଂଶୀ ବୋଲେ ନାଇଁ ହୁଏ। ବଂଶୀର ନାଁ କାଣା ଏ? କାଣା ଏ? ଆଗୋ ଏ ସପ୍ତ ମୋହିନୀ ବଂଶୀ ମୂଲେ ବସିବାର। ଆଗୋ ଏ ସପ୍ତ ମୋହିନୀ ବଂଶୀ ମୂଲେ ବସିବାର। ଶୁନିଥ, ଇ ବଂଶୀର ନାଁ କାଣା ଯେ? ଆର୍ ତାର ନାମ ମୋହନ ବଂଶୀ ଗୋ ସଜନେ, ତାର ନାମ ମୋହନ ବଂଶୀ। ହଁ। ହଁ। ଛାଡ଼ ନେ। ମତେ ହଁ। ଜାଣା ହେଲେ ବି ଛାଡୁ ନାଇଁ, ସବ୍ ଜାନବେ। ହେଲା? କାଣା ବୋଲଛ? ହେଲେ, ହଁ। ବାବୁରେ, ସପ୍ତମ ହିନୀ ତ ରହିଲେ, ତାର ନାଁ ହେଲା ମୋହନ ବଂଶୀ। ହେଲେ କାଣା ହେଇଛେ? କାଣା ହେଇଛେ? ଇଟା କେନ୍ ପୁରାଣରେ ପ୍ରମାଣ ଅଛେ? ଏ ବାବୁ। ହୋ। ଜମିନ ଘିନବୁ। ହଁ। ପାର୍ଚା ନିହାତି ଥିବାର କଥା। ରେଜିଷ୍ଟ୍ରି କରବାର କଥା ନିହାତି। ସତେ କେଁ? ଟିକେ ଦେଖ, ଏ ପାର୍ଚା ଟିକେ ଦେଖ। ଏଟା କହିଦେଲେ ନି ହୋଏ। କେନ୍ ପୁରାଣରେ ଅଛେ? ହଁ। କେନ୍ ଗୁରୁର ଲିଖା ହେ? ହଁ। ବୁଝି ପାରଲ କି ନି? ହଁ। ଏ ପାର୍ଚା ଟିକେ ଦେଖ। ବନେ ଆକ୍ଚୁଆଲି। ହଁ, କେତେ ଅଧ୍ୟାୟ, କେତେ ପୃଷ୍ଠା ସବୁ? ସବୁ କହେବା। ହଁ, କେତେଟା ପୁରାଣ ଦେଖାବ ସବୁ। କହେବା ବଲ। ହଁ। ତ ତେଣୁକରି ଦୂତୀକ ଶୁଣୁଥ, ଆଗୋ ଯଦି ଏଥିରେ ଅଛି ଅବିଶ୍ୱାସ, ଦେଖିବ ଯାଇ ସପ୍ତଖଣ୍ଡ ହରିବଂଶ, ନୃସିଂହ ପୁରାଣ ଦେଖିବ ଯାଇ, ପ୍ରକୃତି ଭାଗବତ ପଢ଼ିବ ନେଇ ଗୋ, ମାନବ ମୁକ୍ତି ପୁରାଣେ ବଂଶୀ ଆଦ୍ୟ ଜନମ ଲିଖନ। ଆର୍ ଭାସେ ଜୟ ଦେବ ହୀନ ଗୋ ସଜନେ, ଭାସେ ଜୟ ଦେବ ହୀନ। ଭାସେ ଜୟ ଦେବ ହୀନ ଗୋ ସଜନେ, କହିନେ ବଂଶୀ ନିର୍ମାଣ। ବାବୁରେ, ମାନବ ମୁକ୍ତି ପୁରାଣକେ ଯାଇକରି ଦେଖବ, ସପ୍ତଖଣ୍ଡ ହରିବଂଶକେ ଯାଇକରି ବି ଦେଖବ। ହଁ। ନୃସିଂହ ପୁରାଣକେ ବି ଯାଇକରି ଦେଖବ। ଇଟା ଆମର ଗୁରୁ କିଏ ହେଲା? ଜୟଦେବ ଗୁରୁ, ତାର ମାନେ ଲେଖା ହେ। ହେଲା? ମାମୁଁ, କହେଲେ ଗୋ ପିଲା। କାଣା? ଚାଲୁ ଖାଲି ବୋଲ। ମତେ ଫେର ମିଶେଇ। ହଁ, ତମେ ଦୁହେଁ ପଟ ଏକେ ହଉଛ ନା? ଚାଲୁ। ବେଲେ। ହଁ। ଏ ମାମୁଁ, ମାମୁଁ ଗୋ, ପିଲାକେ ବିଶ୍ୱାସ ଲାଗଲା ଗୋ? ବିଶ୍ୱାସ ଲାଗଲା? ହଁ। ହେ କଦମ ତଲର କଥା ମୁଇଁ କେତେ କହେମି, ଯମୁନା ଘାଟର କଥା ଦୂତୀ ଗୋ କେନ୍ତା ଭୁଲି ଯିମି। ହେ ମୁଇଁ ମରିଗଲେ ପଛେ ଗୋ ଭାବି ଯିମି। ହେ ଥରେ ମାନି ଯା, ମାନି ଯା ଗୋ ସଜନୀ। ହେ ରାଧାର ବିନେ ମୁଇଁ କେନ୍ତା ବଚି ରହେମି। ହେ ଥରେ ମାନି ଯା, ମାନି ଆଗୋ, ଆଖିର୍ ପାନି ପୁଛ୍। କର୍ଣ୍ଣ କାଁ ବୋଲଛେ ଜାନଛ? ହେ ରାଧାର ବିନେ ମୁଇଁ କେନ୍ତା ବଚି ରହେମି। ଆବାଜ ବସିକରି ଏତ୍କି ଆର୍ ନାଇଁ ବସିଥିଲେ କେନ୍ତା ହେତା ଦେଖ। ହେ କଦମ ତଲର କଥା କେତେ କହେମି, ଯମୁନା ଘାଟର କଥା କେନ୍ତା ଭୁଲି ଯିମି। ହେ କଦମ ତଲର କଥା କେତେ କହେମି, ଯମୁନା ଘାଟର କଥା କେନ୍ତା ଭୁଲି ଯିମି। ମୁଇଁ ମରିଗଲେ ପଛେ ଗୋ, ମୁଇଁ ମରିଗଲେ ପଛେ ଗୋ ଭାବି ଯିମି। ଆଗୋ ଦୂତୀ, ହେ ଥରେ ମାନି ଯା, ମାନି ଯା ଗୋ ସଜନୀ। ରାଧା ବିନେ ମୁଇଁ କେନ୍ତା ବଚି ରହେମି। ଥରେ ମାନି ଯା, ମାନି ଯା ଗୋ ସଜନୀ। ହେଇଥିଲା ଜାନିଛ କାଁ? କାଁ ହେଇଛେ? ହେ ଛୁଆ ବେଲେ ହେ ରାଧିକା ଗୋରୀ କହିଥିଲା ଗୋ ସତରେ, ତୁମର ପଛେ ହେଲେ ହେମି ଧନ, ନାଇଁ ହେଲେ ରେ ଯିମି ମରି। ଛୁଆ ବେଲେ ହେ ରାଧିକା ଗୋରୀ କହିଥିଲା ଗୋ ସତରେ, ତୁମର ପଛେ ହେଲେ ହେମି ଧନ, ନାଇଁ ହେଲେ ରେ ଯିମି ମରି। ଯମୁନା ଘାଟେ ଯେତେ ମଜା କରିଛେଁ, ହେତେ ହେତେ ଗୋ ମୁଇଁ ସେତେ କାନ୍ଦୁଛେଁ। ଯମୁନା ଘାଟେ ଯେତେ ମଜା କରିଛେଁ, ହେତେ ହେତେ ଗୋ ମୁଇଁ ସେତେ କାନ୍ଦୁଛେଁ। ମୁଇଁ ମରିଗଲେ ପଛେ ଗୋ, ଏ ମୁଇଁ ମରିଗଲେ ପଛେ ଗୋ। କର୍ଣ୍ଣ କାଁ ବୋଲଛନ୍? ହେ ମୁଇଁ ମରିଗଲେ ପଛେ ଗୋ ଭାବି ଯିମି। ଆଗୋ ଦୂତୀ, ହେ ଥରେ ମାନି ଯା, ମାନି ଯା ଗୋ ସଜନୀ। ରାଧା ବିନେ ମୁଇଁ କେନ୍ତା ବଞ୍ଚି ରହେମି। ଥରେ ମାନି ଯା, ମାନି ଯା ଗୋ ସଜନୀ। କେନ୍ତା ବଞ୍ଚି ରହେମି। ଆଗୋ ମାମୁଁ! ମାମୁଁ! ମହାରାଜ। ଆଗୋ ହଁ। ମାମୁଁ। ଆଗୋ, ଶୁନ ତ। ତମର ନ ଆମର ମନ ଆର୍ ନାଇନ, ତମର ପ୍ରଶ୍ନ ଉତ୍ତର ନ ବି ନାଇନ। ହଏ। ମୋର ମାଇ ଘରକେ ଯ, ଆନି ଦେବ ଯ। ଆଗୋ ମାମୁଁ। ଆଗର ସାଗେ ଦେଖମା। ଆଗୋ। ହଁ। ତୁମର ରାଧା ମାଇକେ ଆନି ଦେବାରଟା ଆନି ଦେମି। ହଁ। ହେଲେ ଗୁଟେ କଥା ଗୋ ବାବୁ। କାଣା ଗୋ? ତୁମେ ରସର କେଲି ପଦେ ଗୋ ତ। ରସର କେଲି ପଦେ ଗୋ ଯେ ତୁମର ମାଇକେ ରସେ ନେମି। ରସେ କରି ଫସେ ନେମି। ଆର୍ ଫସେ କରି ଘରକେ ଆନି ଦେମି। ସତେ କେଁ? ହଁ। ହେ! ବାବୁ। ଓଏ! ରସର କେଲି ବୋଲଛେ, ମୁଇଁ ରସର କେଲି ବୋଲେ ନାଇଁ ଜାନେ। କାଣା? ଏଇଠି ସମ୍ବଲପୁରୀ ଟିକେ ଗାଇଲା, ଫେର ବି ତଥାପି ତୁମର ମନକେ ନାଇଁ ଗଲା? ନାଇଁ, ନାଇଁ, ରସର କେଲି ନ ମୋର ମନ ଅଛି। ହେଁ? ରସର କେଲି। ଯେ କେନ୍ତା କରମା ପିଲା? ଆଚ୍ଛା, ତମର ରସର କେଲି ଗୁଲା ନାଇଁ ଜାନି କେଁ? ନାଇଁ ଜାନେ ହୋ। ବୁଲା ନାଇଁ? ନାଇଁ। ଜାନ ତ। ଆଜକାଲ ହଁ। ହଁ। ଯେନତା ସେନତା କରି। ହଁ। ଅବଡ଼ ଜବଡ଼ କରି। ହଁ। ଲମ୍ବା ଚଉଡ଼ା ଥିବା। ହଁ। ଠା ବରକସ ଥିବା, ପାଟ ଚିକନ ଥିବା, ହେନ୍ତା ଝାଡ଼। ରସର କେଲି। ଯେନ୍ତା ସେନ୍ତା କରି। ତାପରେ ଆନି ଦେବ ରସର କେଲି ଗାଇଲେ ତ। ଶୁନିଥ। ଆର୍ କାହା କାହାକେ ଗୁଏ କରବ କେବେ। ଯାହା ସାଙ୍ଗେ ନାଚଲେ ବି ନାଇଁ କେଁ, କି କେନକେ ଡଁଡ଼ ଦେଖି ଗଲେ ବି ଗୁଏ କରବ। ଏଡ଼କି ରସର କେଲି ଗୁଏ ବଲବ। ଏଡ଼କି ରସର କେଲି ପଦେ ଗୁଏ କରବ। ଲମ୍ବା ଚଉଡ଼ା ଠା ବରକସ ତ। ହେନ୍ତା କେଁ? ପୁରା ଲମ୍ବା ଲମ୍ବି କରି ଛାଡ଼। ବାବୁରେ, ଏ ରସର କେଲି ରେ। ଚାଲ, ଚାଲ ଦୂତିକା ଗୋ, ରାଧିକା ସଦନ ଗୋ, ରାଧିକା ସଦନ। ଯେଭେ ରାଧା ଭେଟେ ଦେବ ସତ ମୋର ମନ, ଯେଭେ ରାଧା ଭେଟେ ଦେବ ସତ। ଜୀବନ। ସମ୍ବଲପୁରୀ ଶାଢ଼ୀ ଦୂତୀ ଘିନି ଦେମି ତୋତେ। ପିନ୍ଧି କରି ଗୋ ଦୂତୀ ଅଣ୍ଟା ହଲାବ କେତେ, ପିନ୍ଧି କରି ଗୋ ଦୂତୀ ଅଣ୍ଟା ହଲାବ କେତେ। ରସଗୋଲା ଗୋ ଦୂତୀ ଗିଲବ ଟପକଲା, ରସଗୋଲା ଗୋ ଦୂତୀ ଖାଇବ ଦୁଇ ଠୁଲା। ଭାବି କହେ ଅବଧୂତ ଦୂତୀ ଗୋ, ଭାବି କହେ ଅବଧୂତ ଦୂତୀ ଗୋ, ଏଡ଼େ ଗୁଲୁଗୁଲା ନେବ ଦଖି କହି ଘରେ ଦେସ କହି। ସଲ ସଟ ଝୁମରା ଲପ ଲପ, ସଲ ସଟ ଝୁମରା ଲପ ଲପ, ଚାନି ଆନ୍ଧି ନାଇଁ ବୋଲୁଥିଲୁ ନନେ। ଟଙ୍କା ଡାବୁ ହଁ କରିଛେଁ ବାବୁ, ଟଙ୍କା ଡାବୁ ହଁ କରିଛେଁ ବାବୁ। ମନ୍ଦାର ଫୁଲ ଘରକେ ଯିମା ଚାଲ, ମନ୍ଦାର ଫୁଲ ଘରକେ ଯିମା ଚାଲ। ଗିଡି ଫୁଲ ହେମା ଲାଡ଼ ଗେଲ, ଗିଡି ଫୁଲ ହେମା ଲାଡ଼ ଗେଲ। କିଆ ଫୁଲ କେତେ ନେବ ମୂଲ, କିଆ ଫୁଲ କେତେ ନେବ ମୂଲ। ମାଲାଟି ହାପଲା ମା ଉଧଲିଆ, ମାଲାଟି ହାପଲା ମା ଉଧଲିଆ। ଦାତ୍ରି ଖଜା କରିଥିମା ବଜା, ଦାତ୍ରି ଖଜା କରିଥିମା ବଜା। ପାଗଲାନିଆ ଘରେ ହେମା ବିହା, ପାଗଲାନିଆ ଘରେ ହେମା ବିହା। କଲା ଭାଜି ପଛେ ଦେମା ଭୁଜି, କଲା ଭାଜି ପଛେ ଦେମା ଭୁଜି। ନୂଆ ଘର କରିମା ସଂସାର, ନୂଆ ଘର କରିମା ସଂସାର। ସଗଳ ଖିଲା ହେବା ଛୁଆ ପିଲା, ସଗଳ ଖିଲା ହେବା ଛୁଆ ପିଲା। ହେଲେ ଛୁଆ ବଲବା ବୁଆ ବୁଆ, ହେଲେ ଛୁଆ ବଲବା ବୁଆ ବୁଆ। କଂସାରୀ ଘରର କଂସା ଡୁବଲ। ଅଲଗା କାହାକେ ନୁହେଁ, କର୍ଣ୍ଣ ନି କେଁ? କର୍ଣ୍ଣକେ କହେଲେ ଭଲ୍ ହେବା। ହେଲେ ଛୁଆ ବଲବା ବୁଆ ବୁଆ ବୋଇଲେ ହେବା କେଁ? ହେ କି ନି କହ? ଦୂତୀ ଗୋ, ହେ ମାଇଲାଟି ହାପଲା ମା ଉଧଲିଆ। ଦାତ୍ରି ଖଜା କରିଥିମା ବଜା। କଲା ଭାଜି ପଛେ ଦେମା ଭୁଜି। ନୂଆ ଘର କରିମା ସଂସାର। ନୂଆ ଘର କରିମା ସଂସାର। ସଗଳ ଖିଲା ହେବା ଛୁଆ ପିଲା, ସଗଳ ଖିଲା ହେବା ଛୁଆ ପିଲା। ହେଲେ ଛୁଆ ବଲବା ବୁଆ ବୁଆ, ହେଲେ ଛୁଆ ବଲବା ବୁଆ ବୁଆ। କଂସାରୀ ଘରର କଂସା ଡୁବଲ, କଂସାରୀ ଘରର କଂସା ଡୁବଲ। ବାଜେ ଘୋଲ ଘୋଲ ରାମ ରାଧେ ବୋଲ ରେ। ଆମର୍ ବାରି ଆଡ଼େ କଲା ଦହଲା, ଆମର୍ ବାରି ଆଡ଼େ କଲା ଦହଲା, ନେବୁ କାଏଁ ଚାର ନା ଯା ଚାଲି ଯା ରେ, ଯା ଚାଲି ଯା ସାଲେ ଭଟା ଦୂତୀ ଗୋ, ଯା ଚାଲି ଯା, ଯା ଚାଲି ଯା ସାଲେ ଭଟା ଦୂତୀ ଗୋ, ପଞ୍ଜରା ଧୁରକୁଟା ରସ ଯା ଚାଲି ଯା ରେ। ଘିନଲି ଟୁପୁଲି ବୁନଲି ଚନା। ଘିନଲି ଟୁପୁଲି ବୁନଲି ଚନା। କୃଷ୍ଣ ପିଲାର ମୋହନୀ ସିନା। ବୁଲିଆ ପିଲାର ସଲକାତି। ଇଆଡ଼େ ସିଆଡ଼େ ନାଇଁ ହେବୁ ଦୂତୀ, ଆଜି ନେଇଯିବୁ ତୋର ଭୂତି। ରେଗୁଡ଼ା ଧାର କର୍ତ୍ତନ। ସମାଜ ଆଗରେ ଭୂତି କରିଛ ଦୂତୀ ଗଡ଼ି ଗୋ, ଆଜ ନେଇଯିବ ବର୍ତ୍ତନ। ସଜନୀ। ହଁ। ସବୁ ଜିନିଷ୍ ତମକୁ ସମ୍ବଲପୁରୀ ଶାଢ଼ୀ ମୋର୍ ମାମୁଁ, ଦିଲୀପ ମାମୁଁ ଘରେ ବୁନୁଛନ୍, ଜାନିଛ? ହଏ। ହେ ଶାଢ଼ୀ ଖଣ୍ଡେ କାଲକେ ସକାଲେ ଦେମୁ ହେଲା। ଆଗୋ ବାବୁ। ଯେ ତୁମେ କେନ ରହସ? କିଏ? ତୁମେ। ମୁଇଁ କେନ ରହେସି? ହଁ। ମୋର୍ ଜାଗା। ହଁ। ମୁଇଁ କଦମ ତଲେ ରହେସି। ଆର୍ ବାବୁ, ତୁଇ କେନ ରହେସୁ? ପିଲା କଦମ୍ବ ବୃକ୍ଷ ତଲେ ବଏଲେ। ହଁ। ମୁଇଁ ଫଲସା ଗୁଛା ତଲେ। ଆଗୋ ବାବୁ। ଓ। ହେନ୍ତା ହେଲେ ଠିକ୍ ଅଛେ, ତୁମେ ଯ। ହଁ। ମୁଇଁ ଯାଇକରି ତୁମର ରାଧା ମାଇକେ ଆନିଦେମି ଗୋ। ଆର୍ ଗଜ୍ ଉପରକେ ନେ ଚଢ଼ବାର୍ ନୁ ନା ପିଲା। ଗଜ୍ ଉପର? ହଁ। ନେ, ଗଜ୍ ଉପରକେ ନେ ଚଢ଼ବାର୍ ତ। ଅମୃତ ମଡ଼ା ଗଛକେ ଖାଲି ଚଢ଼ସି। କେନ୍ତା କଥା କହେସ? ଅମୃତ ମଡ଼ା ଗଛ କଥା ଟିପିକେ ଚଢ଼ି ଆସେ, ଉତରି ଟିପିକେ ଚଢ଼ି। ଲେହଟି ଯାଉଥିସି, ପୁଲଟି ଯାଉଥିସି ବୁଝ କେ। ଯେ ତାହେଲେ ଯ। ଯେ ଶୁନ ତ ପିଲା, ତାହେଲେ ତୁଇ ତାକର ସାଙ୍ଗେ ଯା। କିଏ? ତୁଇ। ମୁଇଁ? ହଁ। ନାଇଁ ରେ ବୁଆ। କାଁ ହେଲା ଜି? ତୁଇ କେଡ଼େ ବଡ଼ ଅବସର କେଲି ଏତେ ଜିନିଷ ଦେଲ। ହଁ। ମୁଇଁ କାଣା ମେଲା ଖାଉଁ? ଯେ ତମକୁ ବେଲା କାଣା ଦରକାର? ମତେ ବି କାଣା କୁକୁଡ଼ି ଗୁଟେ ଦିଅ ହୋ। ବୋଲେ କହ, କାଣା ଦରକାର କହ। ଆନି ଦେଇ ପାରବ? ହଁ। ଜିନିଷଟା ଆନି ଦେଇ ପାରବ କେ? କାଣା କହ? ଆନିଦେବ? ହଁ, କହ। ଠିକ୍ ଅଛେ, କହୁଛେ ଶୁନ। ହଁ। ଆମର କଲଙ୍ଗାପାଲି ଥି ମିଲବାର କଥା ଏକା। କେ? ମିଲବାର କଥା। ସବୁ ନ ମିଲସି। ସବୁ ନ ମିଲସି ତ? ହେଲେ ଆନି ଦେଇ ପାରବ କି ନି ଦେଖୁଛୁ। ହଁ, ଠିକ୍ ଅଛେ, କହ। ବଡ଼ା ପ୍ରଶ୍ନ ଉତ୍ତର, ମୁଇଁ ବି ପ୍ରଶ୍ନଟେ ପଚାରସି ନା ଗୋ। ପଚର। ଏ ପୁଆ। ପଞ୍ଚାନନ ସୁତ ବାହନ ଏଇ ଦିନେ ମୋ ପୁରକୁ ଆସିଲା। ପଞ୍ଚାନନ ସୁତ ବାହନ ଐରି ଦିନେ ମୋ ପୁରକୁ ଆସିଲା। ଆର୍ ମଧ୍ୟମ ଅକ୍ଷର ଲୁପ୍ତ କରିଦେଲେ, ତାଠାରେ ମନ ମୋ ବଳିଲା। ମତେ ହେ ଜିନିଷ ଦରକାର। ଏନ୍ତାଟା ଆମର ଦୁକାନେ ମିଲବା ଭାଲବ? ମତେ ହେ ଜିନିଷ ଦରକାର। ମିଲସି ବଲ। ମିଲସି ପରା ଗୋ। ମିଲସି ପରା। କାଁ ବଏଲେ ହୋ, ମୁଇଁ ଭଲସେ ବୁଝି ନାଇଁ ପାରଲି ଯେ। ଆମର ଦୁକାନେ ମିଲବା ବଏଲେ ଇହାଦେ ଯିମି ସାଙ୍ଗେ ସାଙ୍ଗେ। ମିଲବା। ଫୋନ କରି କହ। ବାକି ଆନି ଦେଇ ପାରବ କେଁ ଦେଖ। ଆନମି କହ। ହେଁ? କହ। ହଁ। ପଞ୍ଚାନନ ସୁତ ବାହନ ଐରି ଦିନେ ମୋ ପୁରକୁ ଆସିଲା। ହଁ। ଆର୍ ମଧ୍ୟମ ଅକ୍ଷର ଲୁପ୍ତ କରିଦେଲେ, ତାଠାରେ ମନ ମୋର ରହିଲା। ହେନେ ମୋର ମନ ଅଛି। ବୋଲେ ଭଲ କଥାଟେ କହିଲ। ବୋଲେ ଶୁନ, କାଣା ବୋଲେ ଜାଣିଛ? ପଞ୍ଚାନନଙ୍କ ସୁତ ବାହନ ଐରି ଦିନେ ମୋ ପୁରକୁ ଆସିଲା, ମଧ୍ୟମ ଅକ୍ଷର ଲୁପ୍ତ କରିଦେଲେ, ତାଠାରେ ତ ମନ ବଳିଲା। ବୋଲେ କାଣା ଅଛି ଜାଣିଛ? ପଞ୍ଚାନନ ହେଲେ ଯେ କିଏ? ଶିବ। ଶିବଙ୍କର ସୁତ ହେଲେ କିଏ? ହଁ। ତାଙ୍କର ସୁତ କିଏ? ଗଣେଶ। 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 ଆଚ୍ଛା, ଆଚ୍ଛା। ଗଣେଶଙ୍କର ବାହନ କିଏ? ମୂଷିକ। ମାନେ? ମୂଷା। ମୂଷା, ଠିକ କହୁଛ। ମୂଷାର ଐରି କିଏ? କିଏ? ବିରାଡ଼ି। ବିରାଡ଼ି। ମଧ୍ୟମ ଅକ୍ଷର ଲୁପ୍ତ କରିଦେଲେ, ତାଠାରେ ତ ମନ ବଳିଲା। ବିରାଡ଼ି। ହଁ, ରା କେ ଲୁକେଇ ଦିଅ। ରା କେ ଲୁକାଲେ କାଣା ରହେଲା? କହ। କାଣା ହୋ? ବିରାଡ଼ି। ରା କେ ଲୁକେଇ ଦେଲେ? ବିଡ଼ି। ବିଡ଼ି ଦେ। କାଁ ବୋଲଛ? ଆର୍ ବି କାଁ କାଣା ଆନି ଦେମା? ତ ଯେ ଶୁନ ତ। ହଁ ତ, କଠା କଠା ଆନମ, ତାହେଲେ ଯ ଗୋ ଦୂତୀ। ହେନ୍ତା ହେଲେ ଠିକ୍ ଅଛେ, ତୁମେ ଯ ଗୋ ବାବୁ। ଆହା, ଶ୍ରୀକୃଷ୍ଣ ବୋଲନ୍ତି ଦୂତୀକେ ଶୁଣ, ନାସ୍ତି ନ କରିବ ମୋର ବଚନ। ତ୍ରେତୟା ଯୁଗେ ହେଲି ଅବତାର, ପିତା ସତ୍ୟପାଲି ବନେ ମୋ ଘର, ସୀତାଙ୍କୁ ନେଲା ରାବଣ। ଆର ଯୁବା ବୟସରେ ବନବାସ ହଏ ଦୂତୀ ସହେ, ମୋର ଦୂତୀ ସହେ। ମୋର ତ ବ୍ୟର୍ଥରେ ଗଲା ଦିନ ଦୂତୀ ସହେ ଗୋ। ରାମଚନ୍ଦ୍ର ଭଗବାନ ତ୍ରେତୟା ଯୁଗରେ ହଁ। ତାକର ଅର୍ଦ୍ଧରେ ତାର ମାନେ ସବୁ ହିଁ ସରିଗଲା, ତାକର ଜୀବନଟା ବ୍ୟର୍ଥା ହେଇଗଲା। ଯେତେବେଳେ ବ୍ୟର୍ଥା ହେଇଗଲା, କାଣା ହେଇଛେ? କେନ୍ ପରର ପିଲା ସାଙ୍ଗେ, ମାକଡ଼ ସାଙ୍ଗେ, ମାତା ମିଶା ବସିକରି ହଁ। ସବୁ ଭୁଲ କରିଦେଲେ। ହେଲେ ଯେତେବେଳେ ସୀତା ପାତାଲକେ ଯାଉଛନ୍, ସେନ କାଁ ବୋଲେ ଜାଣିଛ କାଁ? ଆହା, ଅର୍ଦ୍ଧରେ ସତୀ ସୀତୟା ରହିଲେ, ଆକୁଲେ ଡାକିଲି ନାଇଁ ଶୁଣିଲେ। ଅର୍ଦ୍ଧରେ ସତୀ ସୀତୟା ରହିଲେ, ଆକୁଲେ ଡାକିଲେ ନାଇଁ ଶୁଣିଲେ। ସୀତୟା ବୋଇଲେ ଶୁଣ ଶ୍ରୀରାମ, ସୀତୟା ବୋଇଲେ ଶୁଣ ଶ୍ରୀରାମ, ଦ୍ୱାପରେ ହୋଇବ ମାଧବ ଜନ୍ମ, ମୁଁ ହେବି ରାଧା କିଶୋରୀ। ଆର୍ ତୁମ ଆମ କେଲି ହୋଇବ ସେ ଭଲି ଦୂତୀ ସହେ, ମୋର ଦୂତୀ ସହେ। ମତେ କହିଛନ୍ ମାଇ କିଶୋରୀ ଦୂତୀ ସହେ ଗୋ। ହେ ଦ୍ୱାପର ଯୁଗରେ ଇହାଦେ ତାମାନେ ବି ଜନ୍ମ ହେଲେନ, ମୁଇଁ ବି ଜନ୍ମ ହେଲିନ। ହଁ। ହେ ତ୍ରେତୟା ଯୁଗରେ କହିଥିଲେ ମତେ, ଯେତେବେଲେ ସୀତା ପାତାଲକେ ଯାଉଥିଲେ, ତାକର ପନତ କାନିକେ ଧରି ପକାଲି, ଆର୍ ସେ ଟାଇମକେ ଇ ଯୁଗେ ନି ହେଇପାରେ ବଏଲେ, ଦ୍ୱାପର ଯୁଗରେ ଜନ୍ମ ହେବ ମାଧବ ରୂପରେ ବଏଲେ। ମୁଇଁ ଜନ୍ମ ହେଇଛେ, ଆର୍ ତମେ ଯାଇକରି ତୁମର ମାଇ ଘରକେ ଆନିଦେବ ଯାଅ। ଠିକ୍ ଅଛେ, ହେନ୍ତା ହେଲେ ତୁମେ ଯାଅ ଗୋ ବାବୁ। ହଁ, ହଁ। ମୁଇଁ ଯାଇକରି ଆନିଦେମି। ହଁ। ମାମୁଁ।